Hello friend, hi, good morning, ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଭଲସେ ଥିବେ ବୋଲି ବି, ଆଉ ମୁଇଁ ବି ଭଲସେ ଅଛେଁ। ଆଉ ଇଟା ହଉଛେ ବହୁତ ଦିନର ଭିଡିଓ ଯେ ହେ, ମୁଇଁ ଆପଣମାନଙ୍କୁ ସେୟାର କରମି ବୋଲି ଭାବୁଥିଲି, ହେଲେ ନାଇଁ କରୁଥିନ। ଆଉ ସର୍ଟ ଭିଡିଓ ମାନେ ଦେଇନଥିଲି ବେଲେ ହେଥିଲାଗି ଲଙ୍ଗ୍ ଭିଡିଓଟା ନାଇଁ ଦଉଥି। ଆଜି ହିଁ ଲଙ୍ଗ୍ ଭିଡିଓ ଦେମି, ଆପଣମାନେ ଦେଖିବେ। ଆଉ କେନ୍ତା ଲାଗ୍ବା କମେଣ୍ଟ ସିଓର କରବେ ଆଉ ଲାଇକ୍ ବି କରବେ। ଆଉ ମୁଇଁ ଇଟା ଗାଧେଇ ଗୁଧା କରି ଆଇ ସାରିଲିନ, ବାକି ଲାଇନ୍ଟା ନାଇନ ଆମର୍ ଇନୁ। ତ ଇଟା ଚାଉଲ୍କେ ଧୁଇ ନଉଛେଁ, ପାଏନ୍ ତ ବସେଇ ଯାଏ, ପାଏନ୍ ତ ଫୁଟିଗଲାନ। ତ ଇଟା ଚାଉଲ୍ ଧୁଇ ଧୁଆ କରି ମୁଇଁ ଇଟା ଇହାଦେ ଲଗେଇଦେମି। ଦେଖୁନ୍, ଇଟା ଲଗେଇ ଦଉଛେଁ। ଲାଇନ୍ ନାଇନ ବେଲେ ଇଟା ମୁଇଁ ଗ୍ୟାସ୍ରେ ହିଁ ରାନ୍ଧୁଛେଁ, ଆଉ ଲାଇନ୍ ଥିଲେ ତ ଇଣ୍ଡକ୍ସନ୍ରେ ହିଁ ରାନ୍ଧସିଁ, ଆପଣମାନେ ଦେଖିଛନ୍। ଆଉ ତାପରେ କର୍ଲା ଇଟା ମୁଇଁ କାଟୁଛେଁ। ଦେଖୁନ୍, କର୍ଲା ଆଉ ଲେଥା ହିଁ ରାନ୍ଧମି, ଆଉ କୁନ୍ଦ୍ରୁ ଭଜା କରି ରାନ୍ଧସିଁ। ଆଉ ଦାଏଲ୍ ଟିକେ ବି ରାନ୍ଧିଦେସିଁ, କାଏଁ ଲାଗି ବୋଇଲେ ଏ ଆଜ୍ଞା ତ ଲେଥା ନାଇଁ ଖାନ୍, ତ ହେଥିର୍ ଲାଗି ଦେଖିବେ। ଆଉ ଆଜି ବି ଲେଥା ରାନ୍ଧମି ବୋଲୁଛେଁ, ଯେନ୍ ଦିନ ଭଏସ୍ ଓଭର୍ ଦେମି ସେଦିନ ବି ଇଟା ଭଏସ୍ ଓଭର୍ ଦେଲା ଦିନ ଇଟା ମୁଇଁ ରାନ୍ଧମି କେଁ ବୋଲୁଛେଁ, ଭାବୁଛେଁ ଲେଥା। ତ ଦେଖୁନ୍, ଇଟା କର୍ଲା କାଟୁଛେଁ। ଆଉ ଆଜ୍ଞା ଇଟା ସୋମବାର ଦିନ ତୁନ୍ ଶାଗ୍ ଘେନିଥିଲେ, ତ ମୁଇଁ ଇଟା ସବୁ ଥୁଇ ନେଇଛେଁ। ଦେଖୁନ୍, ଭଲ୍ ଭଲ୍ ତୁନ୍ ଶାଗ୍ ଘେନିଥିଲେ। ଆଉ ଇଟା କର୍ଲା ଭଜା ଦେଖୁନ୍ ହଉଛେ, ନାଇଁ ହେବାର୍ ତାଲି। ଆଉ କର୍ଲାରେ ଯଦି ତେଲ୍ ଟିକେ ନାଇଁ ଲାଗ୍ବା ବେଲେ କିନି କହ, ଭଲ୍ ନାଇଁ ଲାଗେ, ଆଉ ନାଇଁ ହୁଏ ବି, ତଲେ ଲାଗିଯାଏସି କଢ଼େଇର, ପୁଡ଼ି ଯାଏସି କଢ଼େଇଟା, ତେଲ୍ ନାଇଁ ଲାଗ୍ଲେ। ଆଉ ଇଟା ଦେଖୁନ୍, ଦାଏଲ୍ ଟିକେ ବସେଇ ନେଇଛେଁ ଆଜ୍ଞା ଭର୍ ଲାଗି, ଲେଥା ନାଇଁ ଖାନ୍। ଆଉ ତାପରେ ଇଟା ମୁଇଁ ବେଡସିଟ୍ ନାଇଁ ଧୁଇ ଶୁଷେଇଥିନୁ ଆଏଜ୍ ସକାଲୁ, ଆଉ ବେଡସିଟ୍ 2 ଦିନେ 3 ଦିନେ ଚେଞ୍ଜ କରସିଁ, ତ ଆଏଜ୍ 3 ଦିନ୍ ହେଲାନ ମୁଇଁ ଚେଞ୍ଜ ନାଇଁ କରବାର୍ ତେଲ୍। ଆଉ ଇଟା ଦେଖୁନ୍, ବେଡସିଟ୍ ଇଟା ଝାରି ନଉଛେଁ। ଆଉ ନିନି ତ ନାଇନ, ନିନି ତାର୍ ମାମୁଁ ଗାଁ ଯାଇଛେ, ସେ ନାଇଁ ଆସବାର୍ ତେଲ୍। ସେ ସାବିତ୍ରୀ ଉଆଁସ୍କେ ଆସିଥିଲା, ଫିର୍ ପଲାଲା, ନାଇଁ ଆସବାର୍ ତେଲ୍। ହେଇଗଲାନ ତାହାକେ 15 ଦିନ୍ ଆଡ଼କେ, ସେ ନାଇଁ ଆସବା। ସ୍କୁଲ୍ ଖୁଲଲେ ଯାକେ ଆସବା, ଇହାଦେ ନାଇଁ ଆସେନ। ଆଉ ବେଡସିଟ୍ ଟେ ଘିନିଛେଁ, ଯେବେ ତୁସାମି ମୁଇଁ ଆପଣମାନଙ୍କୁ ସେୟାର କରମି ସେ ବେଡସିଟ୍ ଟେ, କେନ୍ତା ଲାଗ୍ବା ଯେ ଦେଖ କହେବେ ମତେ। ଆଉ ବେଡସିଟ୍ ତ କେତନିଟେ ଅଛେ, ଆଉ ହେନ୍ତେ ବି ମତେ ବେଡସିଟ୍ ଭଲ୍ ନାଇଁ ଲାଗେ। ଗୁଟେ ଗୁଟେ ବେଡସିଟ୍ ଭଲ୍ ନାଇଁ ଲାଗେ। ମୁଇଁ ବାକି ସୋଚ୍ ଘିନିଦେସି, ସଉକ୍ରେ ଘିନିଦେସି, ଭଲ୍ ଲାଗଲେ କି ଘିନିଦେସି, ବାକି ଥୁଆ ହେଇଛେ ଗଡରେଜ୍ରେ, ନାଇଁ କହନ ଯେତେ ବେଡସିଟ୍ ଅଛେ ଯେ। ଆଉ ହେଟା ଯେନ୍ତା ଚହତା ହେଇଛେ, ହେନ୍ତା ଯଦି ଚହତିଥିବା ବୋଲେ ନିନି ଥିଲେ ସବୁ ଫିକି ଫୁକା ଦେସି, ହେତାନେ ଚହତି ହିଁ ନି ହୁଏ। ତାର୍ ଖେଲବାର୍ ଜିନିଷ୍ ମାନେ ଦେଖୁନ୍, ଏଟା ହେନ ଥୁଆ ହେଇଛେ। ମମି ଇନ ରଖ ବୋଲସି ସବୁକେ, ଥୁଇଦେମା ବେଲେ ନାଇଁ ଭୁଲବା ଆଉ କହେବା। ଆଉ ଇହାଦେ ନାଇଁ ଆସେ ବୋଲି କହୁଥିଲା, ସ୍କୁଲ୍ ଖୁଲଲେ ଯାଇ ଯିମି ବୋଲୁଥିଲା, ତ ସ୍କୁଲ୍ ଖୁଲଲେ ଆସବା। ଆଉ ଇଟା ଇହାଦେ ଦେଖୁନ୍, ଇଟା ଜାମ୍, ନୁନ୍ ଆଉ ମିର୍ଚା ଦେଇକରି ଇଟା ଟିକେ ସାନି କରି ମୁଇଁ ଖାଏମି। ଇଟା ଜାମ୍ ଆନିଦେଇଛେ ଖୁସି ଆମର୍, ଦେଖୁନ୍ ଖେତୁ ଆନିଦେଇଛେ। ଜାମ୍ ଆନିଦେବୁ, ଜାମ୍ ଆନିଦେବୁ ବୋଇଲି ଜାମ୍ ଆନିଦେଇଛେ, ଖଜୁର୍ ଆନିଦେବୁ ବୋଇଲେ ବି ଖଜୁର୍ ଆନିଦେସି, ଯେନ୍ଟା ଆନି ବୋଇଲେ ଆନିଦେସି। ବୁଝିଥିଲେ ଭଲ୍ ଏ, ଆଉ ନି ବୁଝିଥିଲେ ପୁରା ନାଇଁ କହନ, ନାଇଁ ଆନିଦିଏ, ଗାଲି ଦେବା ଇ ଲୋକକେ, ପିଟବା ବି ଏନ୍ତାଟେ। ଆଉ ସବୁବେଲେ ମୋର୍ ସାଙ୍ଗେ ସାଙ୍ଗେ ଅଛେ ନ, ଭଲ୍ ଏ। ବାକି ସବୁବେଲେ ଅନୁ ଟାଇମ୍ ଅଛେ ନ, କବାର୍ କମ୍ ଟିକେ ଟିକେ କର୍ ଲାଗ୍ସି ବି, ନାଇଁ କରେ ନାଇଁ ବୋଲେ। ବାକି ଫୋନ୍ ଦେବ ବୋଲେ ସବୁ ହିଁ କରିନେବା, ଫୋନ୍ ଦେବ ବୋଲେ। ଆଉ ଦେଖୁନ୍, ଇଟା ଜାମ୍ ପୁରା ବହୁତ ଭଲ୍ ଲାଗୁଛେ, ଟେଷ୍ଟି ଲାଗୁଛେ। ତ ମୁଇଁ ଇଟା ଖାଇଲାଟା ବି ଇଟା ଭିଡିଓ ଟିକେ କରିନେଇଛେଁ। ଦେଖୁନ୍, ଇଟା ଖୁସି ମତେ ଦେଖିକରି ହସୁଥିଲା, ଜାମ୍ ଖୁଏଇକରି ଭିଡିଓ କରୁଛ ବୋଲି। ଦେଖୁନ୍ କେନ୍ତା କରୁଛେଁ, ପୁରା ମସ୍ତ ଲାଗୁଛେ। ନୁନ୍ ଟିକେ ମିର୍ଚା ଟିକେ ଦେଇକରି ଖାଇବ ବୋଲେ ବହୁତ ଭଲ୍ ଲାଗ୍ସି। ତ ଦେଖାମା ଆସୁନ୍ ନେକ୍ସଟ ଭିଡିଓରେ।